ପିଲାମାନେ ବି ସମସ୍ତେ କହୁଛନ୍, କାଏଁଥି ଲାଗି ତମେ ଆମର ପ୍ରେରଣା, ଯେନ୍ଟା କି ଆମେ ତମନୁ କିଛି ଶିକ୍ଷା ପାଇମୁ, କିଛି ଜାନମୁ, କିଛି ଆଗକେ ବଢ଼ମୁ, ତମର ଠାନୁ ଶିକ୍ଷା ପାଇକିରି ଆମେ ଆର୍ ଆଗକେ ଯିମୁ। ସେଥିର୍ ଲାଗି ଦର୍ଶକ ମାନଙ୍କର ଖୁସି ଲାଗି ସମ୍ବଲପୁରୀଟେ ହେଇଯାଉ। ହେଇଛେ ଅନ୍ଧାର, ଲାଗୁଛେ ଡର, ଆର୍ ଗଲା ବେଲେ ମତେ ହେବା ଚୋର। ହେ ମାମୁଁ ଗୋ ମୋର। ଛାଡ଼ି ଦେ। ଆର୍ କେନ୍ତା କରି ଆମେ ଏକଲା ଯିମୁ ମୋର୍ ମାମୁଁ ଗୋ, ମୋର୍ ଧନ ରେ, ମୋର୍ ରାଜା ରେ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର, ଆରେ ହେଇଛେ ଅନ୍ଧାର, ଲାଗୁଛେ ଡର, ଆରେ ମାମୁଁ ଗୋ ମୋର। ଆରେ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆରେ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ନନି ଲୋ, କାଁ ହେଇଛେ ଜାନିଛ ଲୋ? ଆର୍ ସିଲୋ ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତ୍ପାତିଆ, ଉଠେଇ ନେବେ ବଇରୁ। ମାମୁଁ ଗୋ, ଏ ପିଲା, ଆମ ନନୀ ଘରକୁ ଇ ବର୍ଷ 16 ଯାଇକରି 17 ଲାଗୁଛେ ତ, ହେଥିଲାଗି ଡର ଲାଗୁଛେ ଗୋ। ଏ ପିଲା, ଇ ଗାଁର ପିଲାମାନେ ବହୁତ ଉତ୍ପାତ ମାନେ ଗୋ, ହେଥିଲାଗି ଡର ଲାଗୁଛେ, ନାଇଁ ଛାଡ଼ ବୋଲୁଛେ। ସତେ କା? ଆର୍ ସିଲୋ ଯାଇ କରି 17 ହେଲା, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତ୍ପାତିଆ, ଉଠେଇ ନେବେ ବଇନୁ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ମୁଇଁ କରୁଛେ ଲଖେ ଜୁହାର। ମାମୁଁ ଗୋ, ନା ଗୋ, ମରି ଗେଲେ ମାମୁଁ ଗୋ। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, ଫୁଲ୍ ଫୁଟିଥିଲେ ଭମର୍ ମାନେ ଯେନ୍ତା, ତରା ତରା ହେଇଯାଉଥିସନ୍। ଏ ମା, ଯେନ୍ଟା ପହଲା ପହଲା ଫୁଲ ଫୁଟିଥିସି, ହେତି ଭମର ମାନେ ଗୁରେଇ ହେସନ୍ କା? ଏ ଗୋ, ଇ ଗାଁର ପିଲାମାନେ ହେନ୍ତା ହଉଛନ୍ ଗୋ। ଆରେ ଫୁଲ ଫୁଟିଥିଲେ ଭମର ମାନେ ହଉଥିସନ୍ ଚବୁହା। ସକାଲ ପାହୁନ ପାହୁନ ଚୁମି ନେବେ ମହୁ, କେହି ନାଇଁ ଆମର ସାହା। ଫୁଲ ଫୁଟିଥିଲେ ଭମର ମାନେ ହଉଥିସନ୍ ଚବୁହା। ସକାଲ ପାହୁନ ପାହୁନ ଚୁମି ନେବେ ମହୁ, କେହି ନାଇଁ ଆମର ସାହା। କହେସନ ତମ କଥା ଥରେ ମାନ, କହେସନ ତମ କଥା ଥରେ ମାନ, ମାମୁଁ ଗୋ। ଆରେ କହେସନ ତମ ମୋର କଥା ଥରେ ମାନ। ମାମୁଁ ଗୋ, ତମକୁ କରୁଛୁ ଲଖେ ଜୁହାର। ମାମୁଁ ଗୋ, ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଡ଼େ ଦୂର। ଧନ୍ୟବାଦ। ମୁଇଁ ଆସୁଛେ। ଆଉ କଳା କ୍ଷେତ୍ରକେ ଆହୁରି ଆହୁରି ଏନ୍ତା ଆଗକେ ନେଇଯାଉନ୍। ଆର୍ ସବୁବେଲେ ମୋର ଏନ୍ତା ଆଶୀର୍ବାଦ ଅଛେ, ଆର୍ ଆହୁରି ଆହୁରି ଏନ୍ତା ଆଗକେ ଯାଉନ୍ ସବୁବେଲେ। ଏ ନନୀ, ନନୀ ଲୋ, ଏ ନନୀ।